ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। ଆଉ ରଥଯାତ୍ରା ଉପଲକ୍ଷେ ସମସ୍ତଙ୍କୁ ବହୁତ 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 ଶୁଭେଚ୍ଛା ଆଉ ଅଭିନନ୍ଦନ। ଆଜି ହଉଛେ ପବିତ୍ର ରଥଯାତ୍ରା। ରଥଯାତ୍ରା ତ ହଉଛେ, କାଲ୍ ଠାନୁ ପ୍ରବଳ ବର୍ଷା, ସବୁଆଡ଼େ ପୁରା ବର୍ଷା। ଏଇଟା ପୁରା ଲଘୁଚାପ କରିଛେ କିନି, 5-7 ଦିନ ବର୍ଷା ହେବା ବୋଲଛନ୍। ଆଉ କାଲ୍ ଠାନୁ ପୁରା ନିକେ ବନ୍ଦ ଏକା ନି ହେବାର ବର୍ଷା। ଆଉ ଆଜି କେନ୍ତା କି ରଥ ଦେଖି ଯିମୁ ଯେ ସେଟା ଚିନ୍ତା ଲାଗୁଛେ ମତେ। ବେଲେ ଇହାଦେ ଏଇଟା ବାଜଲାନ 9:30, ଯେନ୍ତା କି ମୁଇଁ ପୂଜା ପୂଜି କରି କୁରା ସାଇଲିନ। ଆଉ ବର୍ଷା ହଉଛେ, ସେ ଛୁଆମାନେ ତ ଉଠଲେନ, ମାମୁନ୍ ଭୋକ୍ କଲାନ ବୋଲିକି ଦୁଇଟା ଲଡୁ ଖାଇ ସାଇଲାନ ସେ। ତଲକେ ନି ଯିବାର ତାଲେ, ତଲେ ନାନୀ କାଣା ବନେଇଛନ୍ ଯେ ଚାଲୁନ୍ ଦେଖମା। ଆଉ ଆମେ ବେଲେ ଆଜି ଲୁଚି ବନାମୁ ବୋଲୁଥିଲୁ, ଲୁଚି ଆଉ ଦହିବରା ବନାମୁ ବୋଲୁଥିଲୁ। ବେଲେ ଇମାନେ ମାନେ ତ ଲେଟ୍ରେ ଇଏ ତ ଆସ୍ବା ନି ତାଲି, ବେଲେ ସେଥିର୍ ଲାଗି ଟିକେ ଲେଟ୍ରେ ସବୁ ବନାବନି କରସୁଁ। ଆଉ କାଣା, ହେନ୍ତା ତ ରଥଯାତ୍ରା ଆଉ କାଣା, ଖାନା ପିନା, ମଜା ମସ୍ତି ଆଉ କାଣା। ବର୍ଷା ଯଦି ହେବା ବେଲେ ଆଉ ରଥ ବି ଦେଖି ଯାଇ ନି ହୁଏନ। ଏନ୍ତା ବର୍ଷାରେ ଘରୁ କିଏ ବାହାରନ୍ ବି ନିନ ଆରୁ। ତଥାପି ଦେଖୁଁ କେନ୍ତା କାଣା ହଉଛେ ଯେ। ତ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ତଲକେ ଯାଏସି, ଚାଲୁନ୍ ବର୍ଷା ଦେଖାମି କେନ୍ତା ବର୍ଷା ହଉଛେ ଯେ। ଆମର ଇଆଡ଼େ ପୁରାପୁରି ଘଡ଼ଘଡ଼ି ବିଜଲି ଚାଲିଛେନ ପୁରା କାଲ୍ ଠାନୁ ନନଷ୍ଟପ୍ ପୁରା। ବାକି ଭଲ୍ ବି ଲାଗୁଛେ ବର୍ଷା। ମାମୁନ୍କେ ଲଡୁ ଦୁଇଟା ଧରଲା, ତଲକେ ପଲାଲାନ। ମୁଇଁ ନିକେ ସେ ଆମର ବର୍ଷା ଦିନ ବେଲେ ସିଢ଼ିରେ ଟିକେ ପାଏନ୍ ପଡୁଛେ, ଡରି ମରୁଥିସି ପୁରା, ଜାନା ନା କେନ୍ତା କରୁଥିସି ଯେ ପୁରା। ଆଜି ଫେର୍ କାମ୍ କରି ସେ ମାଉସୀ ନି ଆସି, ବେଲେ ଏଇଟା ଫେର୍ ସବୁ କାମ୍ ଧାମ୍ କଲାକେ ମତେ ଲେଟ୍ ହେଇଗଲା। ଆଉ ଏ ବସ୍ତାରେ କାଣା ଭରିଛେଁ ଜାନିଛନ୍? ଏ ବସ୍ତାରେ ଖାଲି ବସ୍ତେ ଡ୍ରେସ୍ ଖାଲି ମାମୁନ୍ର। ଏଇଟା କାହାକେ ଦେମି ଯେ ଭାବି ବି ନି ପାରବାର୍। ବେଲେ ଇଶାର ବି ଅଛେ, ମାମୁନ୍ର ବି ଅଛେ। ଆଉ ଏଟା ସବୁ ଘର୍ ଦୁଆର୍ କପଡ଼ା କାଲିରଟା ଏଟା ପଡ଼ିଛେ ତାଲି ନେ, ଚନ୍ତିବାର୍ ତାଲି। ଏଟା ବର୍ଷା ବାହାରେ। ହଉଛେ ଯେ ହଉଛେ ଯେ ହଉଛେ। ସକାଲେ ନିକେ ଆଜି ଏଇଟା ବରା କରା ହେଇଥିଲା। ଆଉ ବେଲେ, 10 ବାଜଲା ବେଲକେ ନିକେ ମୁଇଁ ଯେତେବେଲେ କାମ୍ ଧାମ୍ ସାରଲି, ସେତେବେଲକେ ବରା ଖାଇବାର୍ ଲାଗି ମତେ ଟିକେ ଭଲ୍ ନାଇଁ ଲାଗେ, ମତେ ପକୁଡ଼ି ଖାଇବାର୍ ଲାଗି ବହୁତ ଇଚ୍ଛା ଲାଗଲା। ଯେହେତୁ ବର୍ଷା ପାଗରେ, ପକୁଡ଼ି ଆଉ ବରା ବନାଲି, ଆଉ ଏଇଟା ଫେର୍ ବାହାରୁ ସିଙ୍ଗଡ଼ା, ବରା ଆଉ ପିଆଜି କରିକି ଘିନି ଆନିଛନ୍, ଆଉ ଏଇଟା ଭୁଜା ଆନିଛେଁ। ବେଲେ ଆଜି ରଥଯାତ୍ରା ସ୍ପେଶାଲ୍ ଖାନା, ଆଉ ଇହାଦେ 11 ବାଜିଗଲାନ, କରୁନ୍ କରୁନ୍ 11 ବାଜଲାନ। ଇଟା ଆମର୍ ଲଞ୍ଚ ବି ଏ ଆଉ ବ୍ରେକଫାଷ୍ଟ ବି ଏ, ଇଟା ବ୍ରଞ୍ଚ ଯେନ୍ କହେସନ୍, ଇଟା ଦୁଇଟା। ବେଲେ ଇହାଦେ ଇଟା ଆମେ ଖାଏମୁ। ଆଉ ତାର୍ ସାଙ୍ଗେ ଇଟା କାଲି ରାତିର ଡାଲମା ଥିଲା, ବେଲେ ସେଟାକେ ଆଜି ସାମ୍ବର ବନା ହେଇଛେ। ତ ଇଟା ବରା ଇଶାର୍ ଲାଗି ଦୁଇଟା ରଖିଦେମି, ସେ ବରା ଖାଏବା ଆଉ ସାମ୍ବର ଖାଏବା। ତାପରେ ଇ ଚନା ଝୋଲ୍ ବି ଇଟା ଅଛେ ତାଲି, ଆଉ ଏଇଟା ପକୁଡ଼ି ପୁକୁଡ଼ା ଭୁଜା ଭୁଜି ଖାଏମୁ। ତାପରେ ଇମାନେ ଏଇଟା ଉଇଲ୍ କାଟୁଛନ୍। ଚନା ଝୋଲ୍ ସାଙ୍ଗେ ଉଇଲ୍ ଟିକେ କାଟିକରି ଖାଏଲେ ବଢ଼ିଆ ଟେଷ୍ଟି ଲାଗ୍ସି, ଆର୍ ଆମର୍ ଇନର୍ ସିଙ୍ଗଡ଼ା ଭଲ୍ ଲାଗ୍ସି। ମତେ ଇ ପିଆଜି ପୂଜା କିଛି ଭଲ୍ ନାଇଁ ଲାଗେ, ସିଙ୍ଗଡ଼ା ଗୁଟେ ଖାଏମି ଆଉ ପକୁଡ଼ି ଦୁଇଟା, ଭୁଜା ଦୁଇଟା ଖାଏମି। ଆଉ ଲଞ୍ଚ ଖାଏବାର୍ ନାଇଁନ। ଆଉ ସେଥିର୍ ଲାଗି ନିକେ ଲଞ୍ଚରେ ଆମେ ଭଲ୍ ଜିନିଷ୍ ବୋଇଲେ କିଛି ସ୍ପେଶାଲ୍ ନି ବନେଇ। ରାତିରେ ଦେଖମୁ, ରାତିରେ ଯଦି ବନାବନି କରମୁ ବୋଇଲେ କରମୁ। ଆଉ ଇହାଦେ ଆର୍ କିଛି ରନ୍ଧା ବଢ଼ା ବି ଭଲସେ ନାଇଁ କରୁନ। ତ ଏଇଟା ନିକେ ମୁଇଁ ପହେଲା ଖାଉଛେଁ ଦେଖୁନ୍, ଆଉ ପକୁଡ଼ି ଆଉ ବରା ଗୁଟେ ଆନିଛେଁ ଆଉ ସିଙ୍ଗଡ଼ା ଗୁଟେ ଆଉ ଚନା ଝୋଲ୍। ତାପରେ ଇମାନେ ହେଡ଼ା ହେଡ଼ା ଖାଉଛନ୍। ତାପରେ ଇଶା ନି ଖାଏବାର୍ ତାଲି, ବେଲେ ମୁଇଁ ଇନେ ଶାନ୍ତିରେ ଟିକେ ଭୁଜା ଭୁଜି ଖାଏମି, ଆଉ ତାପରେ ଯାଇକି ତଲକେ ଯିମି, ରନ୍ଧା ବଢ଼ା କରମୁ। ବେଲେ ମସ୍ତ ଏଥିରେ ନିକେ ଉଇଲ୍ ଟିକେ କାଟିକରି ଆଉ ଟିକେ ଲେମ୍ବୁ ଟିକେ ଝୋଲ୍ ଟିକେ ରସ୍ ପକେଇଦେଲେ ନିକେ ବହୁତ ଟେଷ୍ଟି ଲାଗ୍ସି, ଆଉ ଗରମ ଗରମ ତ ମସ୍ତ ଲାଗ୍ସି। ତାର୍ ସାଙ୍ଗେ ଭୁଜା ଆଉ ପକୁଡ଼ି ମସ୍ତ ଲାଗୁଛି। ଆଜି ହଉଛେ ରଥ ଦେଖା, ତ ରଥ ଦେଖାରେ କିଏ କିଏ କେତେ କେତେ ପଇସା ପାଇଛୁଁ, ଚାଲୁନ୍ ଦେଖଉଛେଁ ମୁଇଁ। ଆଉ ଏଇଟା କିଏ ଦେଇଛେ ଜାନିଛନ୍ ତ? ବାପା। ହଁ, ତାର୍ ବାପା ଏଇଟା ମତେ 500 ଦେଇଛନ୍, ମାମୁନ୍କେ 500 ଦେଇଛନ୍। ଆଉ आपको मुझे दे दोगे? हाँ, मेरा आपको दे दूंगी, ठीक है? ये लो। ତ ଇଶାରଟା ବେଶୀ ଅଛେ। ଏଇଟା ନିକେ, କଲ୍ୟାଣୀ ଆସିଥିଲା, କଲ୍ୟାଣୀ ଦେଇଥିଲା ପଇସା। ଆଉ ତାପରେ ତାର୍ ବାପା 500, ଆଉ ମୁଇଁ 500 ଦେଇଛେଁ ଇଶାକେ। ବେଲେ ଏଇଟା ଏଇ ତାର୍ 1500 ହେଲା, ବେଲେ ନିକେ ମାମୁନ୍ ବୋଲୁଥିଲା ମୋରଟା କମ୍ ହେଇଗଲା, ବେଲେ ଯେ ମୋର୍ ପଇସା ବି ନେଇଗଲା। କାଇଁ ଏନ୍ତା ହଉଛୁ, କାଁ କରୁଛୁ? तुझे मैं और एक दूंगी बेटा, शाम को तू जब देखने जाएगी ना, तो तुझे मैं और एक दूंगी। 10 रुपये किसने दिए फिर? आपने तो दिया। हाँ, ये 10 नहीं है, ये भी 10 है। हाँ। ऊपर भी 10 है। पकड़ो तो। କଲ, କଲ, ଚାଲ। मैं ड्रिंक में पकड़ूंगी, कैसे? हाँ, मैं लेके जाता हूँ, चल, तो नीचे जाके फिर दूंगी, ठीक है? 4 ବଜେନୁ ରେଡ଼ି ହେଇକରି ଅଛୁଁ, ବର୍ଷା ହିଁ ନି ଛାଡ଼ବାର୍ ପୁରା। ରଥ ଦେଖି ଯିମୁ ବୋଲିକିରି, ଆଉ ଏବେ ଟିକେ ଜଷ୍ଟ କମିଛେ, ତ ଚାଲୁନ୍ ଯିମା, କାଲିଆକେ ଦର୍ଶନ କରିକି ଆସ୍ମା। ବର୍ଷା ଟିକେ କମିଛେ, ପୁଟପାଟ ପୁଟପାଟ କରୁଛେ, ବାକି ଚଲବା, ବେଶୀ ନି ହେବାର୍। ଆଗୋ ବର୍ଷା। ଡାକ, ସେ ନାନୀ ଆଉଛନ୍, ସେ ନାନୀ। ପର୍ସଟେ ଫେର୍ ଧରିଛେଁ। ଧରି ଧରି ମୋବାଇଲ ଭିତରେ। ଆଉ ଗୁଟେ ମୋବାଇଲ ଧରିଛେଁ ବୋଲି ପର୍ସଟେ ଫେର୍ ହେଟା ଫେର୍ ଦୁଇ ଦୁଇଟା ଧରବ କାଏଁଥି? ଆମର ଏ ଉପରେ ଆମର ଉପରେ କେତେଟା ବସୁଛନ୍, ଧଲାପାରା, କଲାପାରା। ଆମେ ନିକେ ତିନିଟା ରଥ ଦେଖସୁଁ, ଆମର୍ ପ୍ୟାଲେସ୍‌ର ରଥ, ତାପରେ ଇଟା ବ୍ରଜଶଙ୍କରୀ ତାଙ୍କର୍ ରଥ, ଏଇଟା ବ୍ରଜଧାମରୁ ଆଏସି, ଆଉ ଅଧା ଦୂରୁ ହେଟା ଫେର୍ ରଥ ଫିରି ଯାଏସି। ତାପରେ ଇନ୍ଦିରାନଗରର ରଥ, ଯେନ୍ଟା କି ଆମର୍ କ୍ଲବ୍ ଠାନେ ମହାପ୍ରଭୁ ଇନେ ରହେସନ୍ 10 ଦିନ୍ଟେ, ସେଟା 10 ଦିନ୍ଟେ ପୂଜା ପାଠ ଭୁଜି ଭାତ୍ ହେସି। ତ ତିନ୍ ତିନ୍ଟା ରଥ, ଆମକୁ କାହିଁ ଯିବାକେ ନି ପଡ଼େ, ହେଥିର୍ ଲାଗି ଆମର୍ ଛକେ ହିଁ ଆମେ ଦେଖସୁଁ। ତାପରେ ଇଟା ଦେଖୁନ୍, ଇଟା ସେ ରଥ ତ ଇଟା ପଲାଲା ଭାଗୀରଥି ଛକ୍ ତକ୍ ଯିବା, ଆଉ ସେନୁ ଏଇ ରଥ ବ୍ୟାକ୍ କରସି, ଆଉ ତାଙ୍କର୍ ସେ ବ୍ରଜଧାମକେ ଏକା ମହାପ୍ରଭୁ ପଲାସନ୍ ମାଉସୀ ମନ୍ଦିର୍କେ, ଆଉ ନାଇଁ ଜାନ୍ନ। ତାପରେ ହେଟା ସବୁ ରଥ ରୁଥା ଦେଖିଲୁ ହେଟା। ତାପରେ ଏଇଟା ଆମେ ସବୁ ପଲେଇ ଆସିଲୁ ଘର୍ ଆଡ଼େ ଆସୁଥିଲୁ ଯେ ଏଇଟା ଫେର୍ ଯେନ୍ଟା କି ଇନ୍ଦିରାନଗରର ରଥ ଯେନ୍ଟା ଆମର୍ କ୍ଲବ୍ ନିକେ ମହାପ୍ରଭୁ ଯିବେ, ତ ସେଟାକେ ବି ଦର୍ଶନ ହେଇଗଲା। ମାନେ ସବୁ ଦେଖୁନ୍ କେତେ ସୁନ୍ଦର, ବର୍ଷା ଠିକ୍ ଟାଇମ୍‌ରେ ଛାଡ଼ିଗଲା, ଆଗରୁ ବର୍ଷା ହଉଥିଲା। ଇହାଦେ ଭଗବାନଙ୍କୁ ତାକର୍ ଦର୍ଶନ କରବାର୍ ସମସ୍ତଙ୍କୁ ଭକ୍ତମାନଙ୍କୁ ସୁଯୋଗ ମିଲବା ବୋଲିକିରି ଭଗବାନ ବର୍ଷା ବି ଛଡ଼େଇ ଦେଲେ। ଆଉ ସମସ୍ତେ ଏଇଟା ବହୁତ ପୁରା ନାଚି ନୁଚା କରି ସମସ୍ତେ ଏଇଟା ଆସୁଛନ୍। वो नहीं बैठाते बेटा, वो गिर जाते हैं, ऐसे नहीं बैठाते। ମାମୁନ୍ ରଥ ଦେଖିକିରି ଆସ୍ଲାନ। ଆଉ ଇଟା ଆନିଛେ ମେକଅପ୍ କିଟ୍, ଆଉ ଇଟା ଗୁଟେ ଆନିଛେ ଡଲ୍। ଦିଖାଅ ତ ପ୍ରସାଦ। ରଥଯାତ୍ରା ହେଲେ ସୀତାଭୋଗ ନି ଖାଇଲେ ହେବା କେଁ? ଏବେ ମିଠା ଧରିକି ତଲେ ଦାଦା ଆନିଥିଲେ। ଆଉ ପାଞ୍ଚ ପ୍ୟାକେଟ୍ ମିଠା ଅଛେ ଫ୍ରିଜରେ। ତ ନାନ୍ ଆରୁ ମସରୁମ୍ ଇସା ଅର୍ଡ଼ର କରିଥିଲା, ଦୁଇ ବହେନ୍ ଖାଇଲେନ, ମୁଇଁ ତ ଖାଏନି। ତ ତାର୍ ବାପା ଲାଗି ଟିକେ ରଖିଦେଇଛେଁ, ଯଦି ଖାଇବେ ତ ଖାଇବେ। ଆଉ ଗୋଟେ ନାନ୍ ଅଛେ। ଆଉ ଇଆଡ଼େ ଏଇଟା ଚନା ତରକାରୀ କରାହେଇଥିଲା, ଆଉ ଏଇଟା ହଉଛେ ମସରୁମ୍। ଯଦି ଖାଇବେ ତ ଖାଇବେ, ନାଇଁ ଖାଇବେ ବେଲେ କାଲି ଇସା ଖାଇବା। ଆଉ ଏବେ ମିଠା ଫାଡ଼ମା। କାହା କାହାକେ ଭଲ୍ ଲାଗ୍ସି କମେଣ୍ଟ କରବେ। ଆଉ ଏଇଟା କାଣା ଅଛେ କିଏ ଜାନେ। ଏଟା ଲଡୁ। ଯେତେ ମନା କର ଏ ଲୋକକେ, ସତେ ପାଗଲ ଲାଗିଯାଏସି ମତେ।